ହାଏ ସାଙ୍ଗମାନେ, କେନ୍ତା ଅଛ? ଆଶା କରୁଛେଁ ସମସ୍ତେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ଆଉ ଗୁଟେ ଫେର୍ ନୂଆ ଭିଡିଓ ନେଇକରି ଆସିଗଲୁ ଆଜକା। ଦେଖି ପାରୁଥିବେ, ଆପଣମାନଙ୍କ ସ୍ନେହ ମମତା ଭଲ ପାଇବାର ଲାଗି ଆଜି ଫେର୍ ଥରେ ପଲେଇ ଆସିଛୁ ଆମେ ଲୋଅର ସୁକତେଲ ଡ୍ୟାମ୍। ଆଉ ମୋର୍ ପଛ୍ ଆଡ଼େ କେନ୍ ଜାଗାଟା ଅଛେ, ଆପଣମାନେ ଆଗରୁ ଦେଖିଥିବେ, ଜାଣିଥିବେ। ଜାଗା ହଉଛେ ଇଟା ବନଛୋରପାଲି। ଦେଖୁନ୍, ଇଟା ହଉଛେ ସେ ଛକ୍। ଦେଖୁନ୍, ମଣ୍ଡପ ଅଛେ, ଆଉ ସବୁ ଘର ଦୁଆର ମାନେ ଦେଖୁନ୍, ସବୁ ଧସକି ଯାଇଛେ। ନିଜର୍ ମା ମାଏଟ୍, ନିଜର୍ ଜନମ୍ ମାଏଟ୍କେ ଲୋକ୍ ଛାଡ଼ିକରି ବହୁତ ବହୁତ ଦୁରିଆ ପଲେଇଗଲେ, କିଏ କେନ ରହିଗଲେ, ତାଙ୍କର୍ କିଛି ଠିକଣା ବି ନାଇଁନ। ଦେଖୁନ୍, ପୁରା ଗାଁ ପୁରା ସୁନସାନ। ଇଟା ଛକରେ ବର୍ତ୍ତମାନ ଅଛେଁ। ଦେଖୁନ୍, ଚାରିଆଡ଼େ ବୁଲେଇକରି ଦେଖେଇ ଦଉଛେଁ। ଇଟା ଦେଖୁନ୍, ପଲେଇ ଆସଲାନ, ପୁରା ଛକ୍କେ ପାଏନ୍ ପଲେଇ ଆସଲାନ ଡ୍ୟାମ୍ର। ପଛଆଡ଼େ ଦେଖି ପାରୁଥିବେ। ହୁଏତ ଆଉ ଦିନେ ଦୁଇ ଦିନ ଭିତରେ ଇଟା ସବୁ ଇତିହାସ ହେଇକି ରହିଯିବା, ପାଣିରେ ବୁଡ଼ିଯିବା, ଆଉ କେବେ ଦେଖା ବି ନାଇଁ। ଦେଖୁନ୍, କେଡ଼େ କେଡ଼େ ସୁନ୍ଦର ଘର ମାନେ ଥିଲା। ଇଟା ଦେଖୁନ୍, ପଛଆଡ଼େ ସବୁ ଲାଇନ୍ ଖମ୍ବା ଅଛେ। ଇଟା ହଉଛେ ଗାଁ ଖୁଲି। ଦେଖୁନ୍, ଦେଖୁନ୍, ବ୍ୟାକ୍ କ୍ୟାମେରାରେ ଦେଖୁନ୍। ଦେଖୁନ୍, ଇଟା ସେ କରମସାନୀ ମାଙ୍କର, ତାଙ୍କର ମନ୍ଦିର, ଜିଲ୍ଲା ସ୍ତରୀୟ କରମସାନୀ, ସ୍ଥାପିତ 15/10/1989 ମସିହାର। ଦେଖୁନ୍, ଏଜ୍ ବି ସାକ୍ଷୀ ହେଇକରି ଠିଆ ହେଇଛନ୍ ମା କରମସାନୀର ମନ୍ଦିର। ଆଉ ଦେଖିପାରୁଥିବେ ଆର୍ ଗାଁର ମଣ୍ଡପ ଆଜ୍ ବି ସାକ୍ଷୀ ହେଇକରି ଅଛେ। ଇନ ନିଜର ଜନମ କାଲରୁ ରହି ଆସୁଥିବାର ସବୁ ଲୋକମାନେ କିଏ କେନ୍ ଆଡ଼େ ପଲେଇ ଗଲେ ଯେ ତାଙ୍କର ଠିକଣା ନାଇଁନ। ଖାଲି ଅଛେ ତ ତାଙ୍କର ଘର ଦୁଆର, ଘର ଦୁଆରର ଲାଗିଥିବାର ଖାଲି ଇଟ୍ ଅଛେ, ସେ ଜାଗା ଅଛେ। ଦେଖୁନ୍, କେତେ ବହୁତ ଦୁଃଖର କଥା। ନିଜର ଜନମ ମାଏଟ୍, ନିଜର ଯେନ୍ ଜାଗାରେ ଖେଲି ବୁଲିକରି ଛୋଟ ବେଲୁ ରହି ଆସୁଥିଲେ, ଖାଇ ଆସୁଥିଲେ, ବୁଲି ଆସୁଥିଲେ, ସାଙ୍ଗେ ଗାଁର ଲୋକ୍ ଗୁଟେ ଠାନେ ତିହାର ବାର ମାନୁଥିଲେ, ନିଜର ଖେତ ଖଲା, ନିଜର ଜମିନ ବାଡ଼ି, ନିଜର ସମସ୍ତଙ୍କର ପ୍ରିୟ ସକାଲ ପେଲେ ଯେନ ଗୁଟେ ଜାଗାରେ ଭେଟ ହଉଥିଲେ, ସେମାନେ ଆଉ ନାଇଁନ। କେନ୍ ଆଡ଼େ ପଲେଇ ଗଲେ, ସେମାନଙ୍କର ଠିକଣା ବି ନାଇଁନ। ହୁଏତ ସେମାନେ ଆଉ ଜୀବନରେ କେବେ ତାଙ୍କର ଦେଖା ବି ହେବା କି ନାଇଁ ଯେ ସେଟା ବି କହି ନି ହୁଏ। ହେଲେ ବି ବହୁତ ଦୁଃଖର କଥା ହେ, କିଏ କେବେ କାହାର ସାଙ୍ଗେ କେବେ ଭେଟ ପଡ଼ବା। କିନ୍ତୁ ଯେନ୍ ଗାଁର ଲୋକ୍ ସଭେ ମିଶିକରି ଗୁଟେ ଜାଗାରେ ନୂଆ ଖାଉଥିଲେ, ଯାତ୍ରା ପରବ ହଉଥିଲା, ସକାଲ ପାଇଲେ ଭେଟ ହଉଥିଲେ, ସକାଲ ପାଇଲେ ଗୁଟେ ଠାନେ ଗାଧୁଥିଲେ, ଗୁଟେ ଠାନେ ଖାଉଥିଲେ, ଗୁଟେ ଠାନେ ପିଉଥିଲେ, ଗୁଟେ ଠାନେ ବୁଲୁଥିଲେ, ସେ ଜିନିଷଟା ଆଉ ଦେଖବାର୍ ଲାଗି ଆଉ ନାଇଁ ମିଲେନ। ଦେଖୁନ୍, ସେ ଗାଁର ଲୋକମାନେ କେନ୍ ଆଡ଼େ ପଲେଇ ଗଲେ, କାଣା କଲେ, ତାଙ୍କର ଠିକଣା ବି ନାଇଁନ। ବହୁତ ଦୁଃଖର କଥା ହେ। ଲୋକ୍ କହେସନ୍ ଯେ ବହୁତ ପଇସା ପାଇଲେ, ଏନ୍ତା କଲେ, ସେନ୍ତା କଲେ ବୋଲିକରି। ହେଲେ ନିଜର ଖୁସିନୁ ବଡ଼ ଜିନିଷ୍ ଆଉ ସଂସାରେ ନାଇଁନ। ପଇସା ଗୁଟେ କାଣା ହେ? କେତେ ଦିନ ରହବା? ସେମାନେ ଯାଇକରି ପଇସାରେ ମିଲଲେ ବି, ଗୁଟେ ଜାଗାରେ ରହେଲେ ବି, ସେ ଲୋକ୍ ସାଙ୍ଗସାଥି, ନିଜର ଜନମ ମାଏଟ୍କେ ଛାଡ଼ି ଦେବାରଟା ଗୁଟେ ବହୁତ ଦୁଃଖର କଥା ହେ। ଲୋକ୍ କହେସନ୍ ସିନା ପଇସା ପାଇଛନ୍। ଆରେ, ପଇସାରେ କିଛି ନାଇଁନ ହେଲା। ପଇସାରେ କେବେ ମନକେ ଘିନି ହେଇଛେ କେଁ? କେବେ ବି ନାଇଁ ଘିନି ହୁଏ। ଦେଖୁନ୍, ଆଉ ଦିନେ ଦୁଇ ଦିନ ପରେ ସମ୍ପୂର୍ଣ୍ଣ ବୁଡ଼ିଯିବା ଏଇଟା। ପୁରା ପାଏନ୍ ତରାକେ ପଲେଇ ଆସଲାନ ଏଇଟା ଦେଖୁନ୍। ବିଲକୁଲ ଏଇଟା ଛକ୍କେ ପଲେଇ ଆଇଲାନ ଦେଖୁନ୍ ଏଇଟା ପାଏନ୍ଟା। ଆଉ କିଛି ଦିନ ଗଲେ ମା କରମସାନୀଙ୍କର ମନ୍ଦିର ଆଉ ଗାଁର ମଝାଦି ଥିବାର ଆମର ମଣ୍ଡପଟା ସବୁଦିନ ଲାଗି ବୁଡ଼ିଯିବା। ଦେଖୁନ୍, ଚାରିଆଡ଼େ ଖାଲି ଇଟ୍ ହି ଇଟ୍ ଖାଲି ଅଛେ। କେଡ଼େ ସୁନ୍ଦର ଦିନେ ହସୁଥିଲେ ଲୋକମାନେ ଦିନେ ଏଇଠାନେ। ସକାଲ ପେଲେ ଭେଟ ପଡୁଥିଲେ, ଗୁଟେ ଠାନେ ରହୁଥିଲେ। ସେ ଲୋକମାନେ କାହିଁ ଗଲେ, କେନ ରହିଲେ, କାଣା କଲେ, ତାଙ୍କର ଠିକଣା ଏବେ ନାଇଁନ। ସେମାନେ ବହୁତ ଦୁରିଆ ହେଇଯାଇଛନ୍। କେତେ ଦୁଃଖ ଲାଗୁଥିବା। ଆମକେ ମାନକେ ଦେଖଲା ଲୋକକେ ବହୁତ ଦୁଃଖ ଲାଗ୍ସି, ତାଙ୍କର ଦୁଃଖକେ ଅନୁଭବ କଲେ ଆମକେ କେତେ ଦୁଃଖ ଲାଗ୍ସି। ତ ଯେନ୍ ଯାହାର ପ୍ରତି ଯଦି ସେମାନଙ୍କର ପ୍ରତି ଘଟିଛେ, ତ ସେମାନକେ କେତେ ଦୁଃଖ ଲାଗୁଥିବା ଥରେ ଆପଣମାନେ ଚିନ୍ତା କରୁନ୍। ଲୋକ୍ କହେସନ୍ ନା, ପଇସା ମିଲଲା, ପତର ମିଲଲା, ବହୁତ ମିଲଲା, ହେଲେ ପଇସା ପତର କିଛି ନି ସେ ଆଜ୍ଞାମାନେ। ନିଜର ଖୁସି, ନିଜର ଜନମ ମାଏଟ୍, ନିଜର ଯେନ୍ ଜାଗାରେ ସାନ ବେଲୁ ବଢ଼ି କରି ନିଜର ଅଜା ପୁରଖା କେତେ ସମିଆରୁ ଯେନ୍ ଜାଗାରେ ରହି ଆସୁଥିଲେ, ସେ ଜାଗାକେ ଛାଡ଼ବାରଟା ଗୁଟେ କମ୍ କଥା ନାଇଁ ସେ। ପଇସା ତମକେ ବସ୍ତା ବସ୍ତା କୋଟି କୋଟି ଟଙ୍କା ଦେଲେ ବି ସେ ଖୁସି ଆପଣମାନେ ଚାହିଁଲେ କେବେ ବି ନାଇଁ ପେଇପାରନ୍। ଦେଖୁନ୍, ଆଜି ବି ଇଟା ଆମର୍ ଦେଖୁନ୍, ସାକ୍ଷୀ ହେଇକିରି ଅଛନ୍। ତୁଲସୀ ଚଉରାଟେ, ଇଟା ଘର୍ ଥିଲା ଦେଖୁନ୍। ସେଟା ବି ଘର୍ ଗୁଟେ କାନ୍ଥିଟେ ଦିଶୁଛେ ଦେଖୁନ୍। ଚାରିଆଡ଼େ କଲା ବାଦଲ ପୁରା ଘେଟି ଆସିଛେ। କେତେବେଲେ ବର୍ଷା ହେବା, କେତେବେଲେ ସବୁ କିଛି ବୁଡ଼ି ଯିବା, ଆଉ କିଛି ଏଥିରେ ମୂଲ୍ୟ ହିଁ ନାଇଁନ। ଯେହେତୁ ସବୁ ବିସ୍ଥାପିତ ହେଇ ସାରିଲେନ, ଗୁଟେ ଜାଗାରୁ ଅଲଗା ଜାଗାକେ ପଲେଇ ସାରିଲେନ, ଖାଲି ବୁଡ଼ବା ତ ଖାଲି ନାମ ମାତ୍ର ହେ, ବାକି ଲୋକ୍ ତ ସବୁ ବେଘର ହେଇ ସାରିଲେନ। ଆର୍ କାଣା କହେମା? ଦେଖୁନ୍, ଇଟା ହଉଛେ ସେ ବନଛୋରପାଲି ଗାଁ। ଆପଣମାନକେ ବହୁତ ଦିନ ଆଗରୁ ଆସିକରି ଦେଖାବାର୍ ଲାଗି ଚେଷ୍ଟା ଜାରି ରହିଥିଲା, କିନ୍ତୁ ଆସି ନି ପାରଥେଁ ବର୍ଷା କାରଣରୁ। ଦେଖୁନ୍, ଚାରିଆଡ଼େ ସିଆଡ଼େ ଗଛ୍ ହିଁ ଗଛ୍, ଗଛ୍ ଲତା ମାନେ କାଟି କୁଟା କରି ଏଇଟା ଦେଖୁନ୍, ଘର୍ ମାନେ କେନ୍ତା ପଡ଼ିଛେ ସବୁ ଭେସଲି କରି। କିଏ ଯାଇକରି କେନ ରହିଥିବା, କାଣା କରିଥିବା, ତାଙ୍କର ଠିକଣା ଆମେ ଖୋଜିଲେ ବି ନାଇଁ ପାଇପାରୁ। ଦେଖୁନ୍, ସେଟା ଡୁଙ୍ଗୁରିପାଲି ଦେଖୁନ୍, ଦିଶୁଥିବା ଦେଖୁନ୍। ଇଟା ହଉଛେ ଡ୍ୟାମେର୍ ଦେଖୁନ୍। ଯିମା ସିଆଡ଼େ, ଡୁଙ୍ଗରିପାଲି ବି ଦେଖମା। ଇନର୍ ଇଟା ଦେଖୁନ୍ କେନ୍ତା ଅଛେ। ଦେଖୁନ୍, ଦେଖିପାରୁଥିବେ ମା କରମସାନୀଙ୍କର ମନ୍ଦିର, ଗାଁର ମଣ୍ଡପ। ଇଟା ହିଁ ବନଛୋରପାଲିର ସାକ୍ଷୀ ଆଏ। ଆଉ ଦେଖବା ଗଲେ କିଛି ବି ନାଇଁନ। ସାକ୍ଷୀ ବୋଇଲେ ସବୁ ଲୋକଙ୍କର ଘର୍ ଯେନ୍ ବନେଇଥିଲେ, ସେ ଇଟା ମାନେ ସବୁ ଅଛେ, ସେ ଚିହ୍ନା ମାନେ ଅଛେ। ଇଟା ହିଁ ବନଛୋରପାଲିର ସାକ୍ଷୀ ଆଏ। ବାକି ଆଉ ଦେଖବାର୍ ଲାଗି ଗଲେ କିଛି ବି ନାଇଁନ। ଦେଖୁନ୍, ଇଟା ମୁଇଁ ଚାଲିକରି ଯାଉଛେଁ, ଇଟା ଗାଁ ଖୁଲ୍ ଏ, କଂକ୍ରିଟ ରାସ୍ତା ହେଇଛେ। ଦେଖୁନ୍, ଖାଲି ଚାରିଆଡ଼େ ଦେଖୁନ୍, ନିଜର୍ ଘର୍ ଦୁଆର୍ ଛାଡ଼ିକରି, ନିଜର୍ ଜମି ବାଡ଼ି ଛାଡ଼ିକରି, ଲୋକମାନେ ନିଜର୍ ଖେତ୍ ଖଲା ଛାଡ଼ିକରି, ଯେନ୍ ଜାଗାରେ ଛୋଟ୍ ନୁ ବଡ଼୍ ହେଇଛନ୍, ନିଜର୍ ଜନମ୍ ମାଏଟ୍ ଛାଡ଼ିକରି ପଲାବାରଟା କେଡ଼େ ଦୁଃଖର୍ କଥା ଏ। ଲୋକ୍ କହେସନ୍ ପଏସାର୍ କଥା, ପଏସା ମିଲିଛେ, ବହୁତ ପଏସା ମିଲିଛେ, କିନ୍ତୁ ନିଜର୍ ଖୁସି ନୁ ଆର୍ ବଡ଼୍ ଜିନିଷ୍ ସଂସାରେ କିଛି ନାଇଁନ। ତ ଯେନ୍ ମାନେ ସେନ୍ତା କହେବାର୍ ଲାଗି ଚାହେଁସନ୍, ବହୁତ ଦୁଃଖର୍ କଥା ଏ। ଯାହାର୍ ପ୍ରତି ଇ ଜିନିଷଟା ବିତିଛେ, ସେ ଲୋକମାନେ ଜାନିପାରୁଥିବେ। ନିଜର୍ ଗାଁକେ, ନିଜର୍ ଜନମ୍ ମାଏଟ୍କେ ଛାଡ଼ିକରି କେନ ଥିବେ, କାଣା କରୁଥିବେ, ତାଙ୍କର୍ ଠିକଣା ବି ନାଇଁନ। ଦେଖୁନ୍, ଆଜି ଆମେ ପଲେଇ ଆସିଛୁ ସେ ଗାଁକେ, ଇଟା ବନଛୋରପାଲି। ଦେଖୁନ୍, ଇଟା ହଉଛେ ସେ ଗାଁ ଖୁଲି, ଯେନ ଇନର୍ ଲୋକମାନେ ଛୋଟ୍ ଦିନୁ ଖେଲି ବୁଲିକରି ବଡ଼୍ ହେଇଥିଲେ। ଆଉ ଇଟା ହଉଛେ ଦେଖୁନ୍ ସେ ନଏଦ୍, ଯେନ୍ଟା କି ଏବେ ସୁକତେଲ୍ ଡ୍ୟାମ୍ରେ ବନ୍ଧା ହେଇଗଲା। ସେନ ଗାଧି ପାଧି କରି ସକାଲ ପାଇଲେ ଉଠୁଥିଲେ, ବୁଲୁଥିଲେ। ଇ ଗାଁରେ ରହିକରି ଇନ ପାଠ୍ ପଢ଼ିଛନ୍, ଇନ ଛୋଟ୍ରୁ ବଡ଼୍ ହେଇଛନ୍, ଇ ଜାଗାରେ ଖେଲିଛନ୍, ବୁଲିଛନ୍ ସବୁ। ଆଉ କିଛି ବି ନାଇଁନ। ଦେଖୁନ୍, ସବୁ ମାଟି ମିଶି ସାରିଲାନ। ଆଉ କିଛି ଦିନ ଗଲେ ପାଏନ୍ ଉପର ଆଡ଼ୁ ବର୍ଷା ବହୁତ ହେଲାନ। ଆଉ ଟିକେ ଦିନେ ଦୁଇ ଦିନ ପରେ ହୁଏତ ଆଉ ଚିହ୍ନା ବନା ଟୋଟାଲି ନାଇଁ ରହେନ, ସବୁ ପାଣିରେ ବୁଡ଼ିଯିବା, ଇତିହାସ ହେଇଯିବା ସବୁଦିନ ଲାଗି। ହୁଏତ ଇଟା ଆପଣମାନେ ଦେଖୁଥିବେ, ହୁଏତ ଇଟା ଲାଷ୍ଟ ଭିଡ଼ିଓ ହେଇପାରେ ବନଛୋରପାଲିର। କାଁ ହେଲା ବେଲେ କାଏଲ୍ ପରଦିନ ଆଉ ଯଦି ବର୍ଷା ହେବା ବେଲେ ବୁଡ଼ିଯିବା। ଦେଖୁନ୍, ଆଜି ବି ଅମୃତଭଣ୍ଡା ଗଛଟେ ଅଛେ। ଇଆଡ଼େ ଦେଖୁନ୍, ଲେମ୍ବୁ ଗଛ ବି ଅଛେ। ଦେଖୁନ୍, ଅମୃତଭଣ୍ଡା ଗଛ କେତେ ଫଲ୍ ଧରିଛେ। ଦେଖୁନ୍, ଇଟା ସେ ଲେମ୍ବୁ ଗଛ। ଆଜି ଗଛ ମାନେ ନିଜର ମାଲିକ୍, ଯେ ତାହାକେ ଜଗେଇଛେ, ଯେ ତାହାକେ ପାଏନ୍ ଦେଇକରି ବଡ଼୍ କରିଛେ, ଆଜକା ସେ ଲୋକ୍ ମାନକେ ଖୋଜୁଥିବେ ଗଛ ମାନେ, କେହିଁ ଗଲେ ଆମର୍ ଲୋକ୍, କେହିଁ ଗଲେ ମୋର୍ ନିଜର୍ ଲୋକ୍ ବୋଲିକରି ଆଜ୍ ବି ମାନେ ବହୁତ କାନ୍ଦୁଥିବେ। ହେଲେ କେବେ କାଣା ପଶୁ ପକ୍ଷୀ, ଜୀବଜନ୍ତୁ, ଗଛ ଲତାର ଆମେ ଦୁଃଖ କେବେ ବୁଝି ପାରମା କେଁ? କେବେ ବି ମଣିଷ ମାନେ ନାଇଁ ବୁଝି ପାରମା। ଦେଖୁନ୍, କେତେ ଦୁଃଖର କଥା, ଯେନ୍ ମାନେ ନିଜର ଗାଁ ଛାଡ଼ିକରି ପଲେଇଛନ୍, ନିଜର ଘର୍ ଛାଡ଼ିକରି ପଲେଇଛନ୍, ନିଜର ଜମିନ୍ ଛାଡ଼ିକରି ପଲେଇଛନ୍, ନିଜର ଜନମ୍ ମାଏଟ୍କେ ଛାଡ଼ିକରି ପଲେଇଛନ୍, ସେମାନେ ଯଦି ଆଜି ଆସିକରି ଥରେ ଦେଖବେ ବୋଇଲେ କେନ୍ତା ଦୁଃଖ ଲାଗ୍ବା ଯେ ଥରେ ଆପଣମାନେ ଥରେ ଚିନ୍ତା କରି ଦେଖୁନ୍, ନିଜେ ଭାବି ଦେଖୁନ୍। ଯେହେତୁ ଇଟା ଦେଖୁନ୍, ଇଟା ନଲକୁଆଁଟେ ବି ଥିଲା ଇ ଜାଗାଟା। ଦେଖୁନ୍, ଇଟା ଆଜି ଯଦି ନିଜର ଘର ଦୁଆର ସବୁ କିଛି ନିଜର୍ ପ୍ରତି ଏନ୍ତା ହେଲେ କେତେ ଦୁଃଖ ଲାଗ୍ବା ଯେ ଆମେ ଜାନି ପାରୁଛୁଁ। ଆଏଜ୍ ବି ଦେଖୁନ୍, ଚମ୍ପା ଗଛ୍ ଇଟା ଅଛେ, ଇଟା ଗୁଟେ ଫେର୍ ଛକ୍ଟେ ଥିଲା ଭଲିଆ ଲାଗୁଛେ। ଦେଖୁନ୍, ଘରେ ସିଲେଟ୍ ପଥର ମାନେ ଲାଗିଥିଲା, ସବୁ କିଛି ନିଜର୍ ଭାଙ୍ଗିକରି ଲୋକମାନେ ପଲେଇ ଯାଇଛନ୍। ଇଟା ଗୁଟେ ଛକ୍ଟେ ଥିଲା ଦେଖୁନ୍, ଇଟା ମୁନଗା ଗଛ୍ ବି ଅଛେ ଦେଖୁନ୍, ଦେଖିପାରୁଥିବେ। ଇଟା ଗୁଟେ ତୁଲସୀ ଚଉଁରାଟେ ଆଜି ବି ଅଛେ। ହେଲେ ଇନ କିହେ ନିନ, ସାକ୍ଷୀ ବୋଲିକରି ଇ ଗଛ୍ ଖୁଟ୍ ମାନେ ଅଛନ୍। ଇ ଘରର୍ ଇଟ୍ ମାଏଟ୍, ଇ ପଥର, ଇ ସିଲେଟ୍ ପଥର, ଇଟା ହିଁ ବଞ୍ଚରପାଲିର ସାକ୍ଷୀ ଆଏ, ଦେଖୁଥିବେ ଆପଣମାନେ। ସିଆଡ଼େ ବି ତୁଲସୀ ଚଉଁରାଟେ ଅଛେ, ସିଆଡ଼େ ଦେଖୁନ୍, ସବୁ ଘର ଦୁଆର ମାଟିରେ ମିଶି ସାରିଲାନ, ଆଉ କିଛି ବି ନିନ। ବହୁତ ଦୁଃଖର କଥା ଏ। ଆଉ 2 ଦିନ ପରେ ହୁଏତ ସମ୍ପୂର୍ଣ୍ଣ ବୁଡ଼ିଯିବା ଡୁଙ୍ଗରିପାଲି। ଇ ଡୁଙ୍ଗରିପାଲି ତ ସିଆଡ଼େ ବୁଡ଼ି ସାରିଲାନ ଅଧା, ଇ ବଞ୍ଚରପାଲି ବି ଟୋଟାଲ ବୁଡ଼ିଯିବାନ। ହୁଏତ ଇଟା ଇତିହାସ ହେଇକି ରହିଯିବା, ହୁଏତ ଇଟା ଲାଷ୍ଟ ଭିଡ଼ିଓ ହେଇପାରେ, ଇ ଗାଁର ଲାଷ୍ଟ ଭିଡ଼ିଓ। ଆଉ କେବେ ଦେଖବାର୍ ଲାଗି ନାଇଁ ମିଲେନ, କାଏଁଥିର୍ ଲାଗି ବୋଇଲେ ସବୁଦିନ ଲାଗି ପାନି ବୁଡ଼ିକି ରହିଯିବା ଇ ଗାଁଟା। ଦେଖୁନ୍, ଇଟା ଗୁଟେ ଅମୃତଭଣ୍ଡା ଗଛ ଅଛେ। ଦେଖୁନ୍, ସବୁ କିଛି ଘର ଦୁଆର ଭାଙ୍ଗିକରି ଧ୍ୱଂସ ହେଇକରି କିଛି ବି ନାଇନ, ସବୁ ଚାତର ହେଇଯାଇଛେ। ଦେଖୁନ୍, ଆଜ୍ ବି ମାଜା ଗଛ ଅଛେ। ଦେଖୁନ୍, ଲେମ୍ବୁ ଗଛ ମାନେ ବହୁତଟେ ଅଛେ, ଦେଖିପାରୁଥିବେ। ସିଆଡ଼େ ଡ୍ୟାମ୍ ଦେଖୁନ୍, ଡ୍ୟାମ୍ ଆର୍ ଦେଖିପାରୁଥିବେ, ଇଟା ହଉଛେ ଡ୍ୟାମ୍ ଆର୍। ସିଆଡ଼େ ଡୁଙ୍ଗରିପାଲି ରହିଗଲା। ଦେଖୁନ୍, ଡୁଙ୍ଗରିପାଲିକେ ବି ଯାଇକରି ଦେଖମା, ସେନର୍ ଅବସ୍ଥା କାଣା ଅଛେ। ଏ ଗାଁ ମାନେ ଯେତେ ପାଖେ ଅନ୍ତରେ ଯେତେ ଗାଁ ମାନେ ଅଛେ, ସବୁ ଗାଁ ନିଶ୍ଚିତ ଭାବରେ ଯାଇକରି ଦେଖମା, ଥରେ ବୁଲି ଆସମା। ହେଥିର୍ ଲାଗି ଯଦି ଆମର୍ ଭିଡ଼ିଓକେ ଭଲ୍ ଲାଗଲା ବେଲେ ଭିଡ଼ିଓକେ ନିଶ୍ଚିତ ଭାବରେ ଲାଇକ୍ଟେ କରବେ ଆର୍ ସେୟାର କରବେ ନିଜର୍ ସାଙ୍ଗସାଥି ମାନକର୍ ସାଙ୍ଗେ, ଆରୁ ଆମର୍ ଚ୍ୟାନେଲ୍କେ ନିଶ୍ଚିତ ଭାବରେ ସବସ୍କ୍ରାଇବ୍ କରବେ। କେଁ ହେଲା ଯେ ବେଲେ ଲୋଅର୍ ସୁକତେଲ୍ ଡ୍ୟାମ୍ରେ ଯେତେ ବୁଡ଼ୁଥିବାର ଗାଁ, ଯେତେ ବି ଆଜି ଅଛେ, ଯେତେ ବି ବୁଡ଼ବା, ସବୁଥିନର ଭିଡ଼ିଓ ଆପଣମାନଙ୍କର ସାମ୍ନାରେ ଆଣିକରି ଦେଖାମୁ। ସେଥିର୍ ଲାଗି ଆଗକେ ସୁନ୍ଦର ସୁନ୍ଦର ଭିଡ଼ିଓ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଆଜ୍ଞାମାନେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ଲାଗି ପଇସା ନି ଲାଗେ, ଆପଣମାନଙ୍କର ଖୁସି ଲାଗି। ଆପଣମାନେ ଦେଖିପାରୁଥିବେ ଆଜି ବର୍ତ୍ତମାନ ଏଟା କେତେ ଦିନ ପରେ ଖରା କରୁଛେ। ଆସ୍ଲା ବେଲେ ଆମେ ଗାଁରୁ 70-80 କିଲୋମିଟର ହେବା ଆମର୍ ଗାଁରୁ, ବର୍ଷାରେ ଭିଜି ଭିଜି ଆସିଛୁଁ ଆପଣମାନଙ୍କର ଲାଗି। ଆପଣମାନେ ଆଉ କାଣା କହେମା, ସବୁ ତ ଜାନିଛନ୍। ଆପଣମାନଙ୍କ ସ୍ନେହ ମମତା ଭଲ ପାଇବାର ଥାଉ। ଆଗକେ ଦିନ, ଆଗାମୀ ଦିନରେ ବି ବହୁତ ସୁନ୍ଦର ସୁନ୍ଦର ଭିଡ଼ିଓ ମାନେ ନେଇକରି ଆସ୍ମୁ ଆପଣମାନଙ୍କର ଲାଗି। ଖାଲି ଆପଣ ଖାଲି ଆମକେ ଟିକେ ସପୋର୍ଟ କରୁନ୍, ଆମକେ ଟିକେ ସାହାଯ୍ୟ କରୁନ୍, ଆମର୍ ସାଙ୍ଗେ ଯୋଡ଼ି ରହିକରି ରହିଥାଉନ୍। ଆଉ ଆମର୍ ଚ୍ୟାନେଲ୍କେ ପହେଲା ସବସ୍କ୍ରାଇବ୍ କରିନଉନ୍, ସୁନ୍ଦର ସୁନ୍ଦର ଭିଡ଼ିଓ ମାନେ ନିଶ୍ଚିତ ଭାବେ ଦେଖବାର୍ ଲାଗି ପାଇବେ। ଆଉ ଆପଣମାନେ ଡିମାଣ୍ଡ କରୁନ୍ ଯେ କେନ୍ତା ପ୍ରକାର ଭିଡ଼ିଓ ଦେଖବାର୍ ଲାଗି ଚାହେଁବେ, କେନ୍ତା ଭିଡ଼ିଓ ଦେଖବେ, ସେଇ ପ୍ରକାର ବି କିଛି ମତାମତ ଦଉନ୍ କମେଣ୍ଟ ମାଧ୍ୟମରେ। ଆଉ ଯଦି ଆମର୍ ଭିଡ଼ିଓ ଭଲ୍ ଲାଗଲେ ନିଶ୍ଚିତ ଭାବେ ଲୋକଙ୍କର ସାଙ୍ଗେ, ସାଙ୍ଗସାଥି ମାନଙ୍କର ସାଙ୍ଗେ ସେୟାର କରୁନ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ନମସ୍କାର। ଦେଖୁନ୍, ଇଟା ଛକ୍, ଛକ୍ ନୁ ଦେଖୁନ୍, ଇଟା ପରେ ପାଏନ୍ ପଲେଇ ଆସ୍ଲାନ। ଆଉ ଦିନେ ଦୁଇ ଦିନ ଭିତରେ ପୁରା ବିଲକୁଲ ବୁଡ଼ି ଯିବା ଏଇ ଗାଁଟା। ଦେଖୁନ୍, ଇଟା ଡୁବରିପାଲି ଯିବାର ଲାଗି ରାସ୍ତା ଥିଲା, ବିଲକୁଲ ଇଟା ପାଏନ୍ ହେଇଗଲାନ, ପାଏନ୍ ଭରି ସାରିଲାନ। ଘର ଦ୍ୱାର ମାନେ ଦେଖୁନ୍ ସବୁ। ଇଟା ହଉଛେ ସେ ଡ୍ୟାମ୍, ଦେଖିପାରୁଥିବେ ଆପଣମାନେ। ଇଟା ହଉଛେ ରାସ୍ତା ଥିଲା, ପାଏନ୍ ଅଲରେଡ଼ି ପୁରି ଗଲାନ।